ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome back to my channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂକେ। ଆଉ କେନ୍ ମାନେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ ଆଉ ଅଲ୍‌କେ ସିଲେକ୍ଟ କରବେ, ତ ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଆଜି ଭିଡ଼ିଓଟା ଷ୍ଟାର୍ଟ କରିଛେଁ ନାସ୍ତାରୁ, ଆଉ ନାସ୍ତାରେ ବନିଛେ ଉତ୍ତପମ ଆଉ ଘୁଗନି, ଯେନ୍ଟା କି ଆଲୁ ଚନା। ତ ଦେଖୁନ୍, ଏଇଟା ମୁଇଁ ଉତ୍ତପମ ବନେଇଛେଁ ଆଜିର ନାସ୍ତାରେ। ଆଉ ଏଇଟା ଆମର୍ ସମସ୍ତଙ୍କର୍ ପସନ୍ଦ ଆଏ ଖାଇବାର୍ ଲାଗି। ତ ଏଇଟା ମୁଇଁ ଦେଖୁନ୍ ଦେଇକିନା ଢକ୍କନ୍ ଲଗେଇ ଦେଇଛେଁ। ତାପରେ ଗୁଟେ ସାଇଡ୍ ପୁରା ଲାଲ୍ ହେଇଗଲା ପରେ ତାର୍ ଟିକେ କ୍ରିସ୍ପି ଭଳିଆ ହେଇଯିବା, ଆଉ ଗୁଟେ ସାଇଡ୍ ତାପରେ ଓଲଟେଇ ଦେମା ଏଇଟା। ତ ଏଇଟା ମାନେ ଯଦି କିଏ ନୂଆ ବନାନ୍ ବେଲେ ବି ବନେଇ ଦେଖିବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ଆଉ ଏଇଟା ଘୁଗନି ସାଙ୍ଗେ ଖାଇଲେ ତାର୍ ଟେଷ୍ଟଟା ଆଉ ଟିକେ ଅଧିକା ଭଲ୍ ଲାଗ୍ସି। ଦେଖୁନ୍, ଏଇଟା ବିରି ଆଉ ଚାଉଲର ପିଠଉଟା, ତାପରେ ସେଥିରେ ଦିଆହେଇଛେ ଏଇଟା। ଏଥିରେ ପିଆଜ, ଟମାଟର, କଞ୍ଚା ମିର୍ଚା, ଧନିଆ ପତର ଆଉ ଗାଜର ଗୁଜରା ବି ଯଦି ଥିବା ଦେବେ ତ ଆଉ ବହୁତ ବଢ଼ିଆ, ହେଲ୍ଦି ବି ଏ ଆଉ ଟେଷ୍ଟି ବି ଏ। ତ ଏଇଟା ମୁଇଁ ଦେଇ ଦଉଛେଁ, ଦେଖୁନ୍, ଗାଧିକେ ବସିଲେ। ଏଇଟା ହଉଛେ ମୋର୍ ନାସ୍ତା। ଆଉ ମାନେ ସମସ୍ତେ ଖାଇସାଇଲେ, ଆନା ଆଉ ତା ବାପା, ତାପରେ ଖାଇମି ମୁଇଁ। ଏଇଟା ଗୁରସ୍‌ଟା ଆଜି ଆସିଗଲାନ ତ ଗରମ କରିଦେଇଛେଁ ଗୁରସ୍। ତ ଏବେ କରମି ମୁଇଁ ମୋର୍ ନାସ୍ତା। ଆଉ ମତେ ନାସ୍ତା କରବାର ଅଛେ ଟିଭି ଦେଖି ଦେଖି। ଆଗ ଫ୍ୟାନ୍‌ଟା ବନ୍ଦ କରି ଦେଇଛନ୍। Hello friends, welcome back to my channel ଆଉ ଆନା ମସ୍ତି ସମ୍ବଲପୁରୀ ବ୍ଲଗିଂକେ। ଏବେ ଟାଇମ୍ ହେଇଯାଇଛେ 10। ଆଉ ଏବେ ମୁଇଁ ନାସ୍ତା କରୁଛେଁ। ଆପଣମାନଙ୍କୁ ତ ଦେଖାଲି, ଆଜି ବନିଛେ ନାସ୍ତାରେ ଉତ୍ତପମ ଆଉ ଘୁଗନି, ଯେନ୍ଟା କି ଆନା ଆଉ ତା ବାପା ଖାଇସାରିଲେନ, ବାକି ରହିଲି ମୁଇଁ। ଟିଭି ଦେଖି ଦେଖି ମୁଇଁ ଖାଉଛେଁ। ତାପରେ ଏଇଟା ଦେଖୁନ୍, ଆମର୍ ଏଇଟା ଦୁଇପହର କେତେ ଟାଇମ୍ ହେଇଯାଇଥିଲାନ। ଆନା ସ୍କୁଲରୁ ଆସିକି ଏଇଟା ତାକେ 12:30, 1 ବଜେ ଭିତରେ ଗୁଧେଇକିନା, 12 ବଜେ ତାର୍ ସ୍କୁଲ ସରୁଛେ, ତ ତାକେ ଖୋଉଛେଁ। ଆଉ ହେଟା ମାଛ୍ ଆଉ ଦାଏଲ୍, ତାପରେ ପାପଡ଼ ଟିକେ, ଚିପ୍ସ ଛାନିଛେଁ। ତ ତାକେ ଏଇଟା ମୁଇଁ ଖୁଆମି। ଆଜି ଖାଲି ଖାଇବାରଟା ହିଁ ଦେଖଉଛେଁ, ଅଲଗା କିଛି ନାଇଁ। ତ ଦେଖୁନ୍, ଏଥିର୍ ପରେ ଆଉ ଗୁଟେ ଅଛେ, ଖାଇବାରଟା ହିଁ ଦେଖାମି। ତ ଏଇଟା ଆଗ ମୁଇଁ ଆନାକେ ଖୁଆଇଦେମି ଟିକେ। ତାରପରେ ଫେର୍ ଏଇଟା ଦେଖୁନ୍, ସନ୍ଧ୍ୟାବେଲେ ଚାଉମିନ୍ ଆସିଛେ। ଶୁନ୍, ଶୁନ୍, ଶୁନ୍। ଆଉ ଚାଉମିନ୍ ଆମେ ଛି ରେ, ଖାଲା ବେଲେ ନା ନାଇଁ ଖାସି ଦେ, ରାଗ ଅଛି। ଏଇଟା ତ ହାଟା ବି ଯାଉଛେ। ହାଟା ବି ଖାଇ ନଉଛେ ଆନା। ଆରେ ବାପରେ। ଥୁଇ ଦେ ବେଟା, ତୋତେ ଅଲଗାଟା ଫେର୍ ବନେଇ ନେମି, ଖାଇବୁ। ନି ମାନବାର୍ ବା, ଖାଉଛେ। ଦେଖୁନ୍, ଏଇଟା ଫେର୍ ଆସିଛେ ଆମର୍ ପରିବା। ଆଉ ଏତେ ସାରା ମୋର୍ କାମ୍ ଏଇଟା ଅଛେ, ତାର୍ ଏଇଟା ରଖମି, ତାମାନେ ଏଇଟା ଧୋଇ ଧାଇକିରି ଥୁଇ ଦେଇଛେଁ। ତାପରେ ଏଇଟା ମୁଇଁ ଫ୍ରିଜରେ ଭରବାର୍ ଅଛେ। ତାପରେ ଆନା କେନ୍ତା ପକେଇଛେ ମୋର୍ ଘର୍ ଦୁଆର୍ ଦେଖୁନ୍। ଏଇଟା ଇନୁ ଗୁଟେ ବ୍ୟାଗ୍, ସେନୁ ଏଇଟା ସେଟା ସବୁ ଏଇଟା ସେଟିଂ କରମି। ଏବେ ସେ ରଡୁଛେ ଫ୍ରୁଟି ଘିନି ଯିବାର୍ ଲାଗି। ତ ତାହାକେ ଆଗ ଫ୍ରୁଟି ଘିନିକି ଆନିକି ଦେମି। क्या है? ଗୋଡ଼ କ୍ୟା ହେଲେ ପିଟି ହଉଛୁ? ଯା ଆରାମ। ଏଥର ଖୁସ୍। ଆନା ଫ୍ରୁଟି ପିଇବାଲେ, ଓହୋ ହୋ, ମତେ ଥାକି ନା ଦଉଥେ। ତାର୍ ମାଇଣ୍ଡରେ ଯେନ୍ଟା ପଶିଗଲା ନା, ଆଉ କିଛି କାମ୍ ବି ନାଇଁ କରିଦିଏ। ହଁ, ମତେ କେତେ ସାରା କାମ୍ ଅଛେ, ବାସନ୍ ଧୁଇମି, ଫେରି ପକେଇଛୁ ବେଡ୍‌ରେ, ସେଇଟା ସଫା କରମି, ଫେର୍ ହେତେ ପରିବା ଅନା ହେଇଛେ, ସେଇଟା ରଖମି। ଆଉ ଫୁଟି ପିଇମି, ଫୁଟି ପିଇମି କହୁଛେ। ମେଘ ଆସଲା ନା ହେନୁ ପୁରା ହ୍ୱାଇଟ୍ ଦିଶୁଛେ। ମଲ୍ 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 କରିକି ଦେଖୁନ୍, ଟିକେ ଟିକେ ହେବା। ଓ। ଏଇଟା ପିଇ ସାରିଲେ ଫୁଟି। ନାଇଁ, ଖିଡ଼ି ଖିଡ଼ି କରିଦେବା। ବର୍ଷା ହେବା ବୋଧେ, ହାୱା ଟିକେ ଟିକେ ଦେଇକିନା। ଦେଖୁନ୍। ବର୍ଷା ହଉ, ଭଲ୍ ଲାଗ୍ବା, ବହୁତ ଜୋର ଗରମ ଲାଗୁଛେ। କେତେବେଲେ କୁଲ୍ ଲାଗଲା ଗୋ ତମକୁ? ଆମକୁ ତ ବହୁତ ଗରମ ଲାଗୁଛେ, ତମକୁ କେତେବେଲେ କୁଲ୍ ଲାଗଲା? ନାଇଁ, ବହୁତ ବହୁତ ଗରମ ଲାଗୁଛେ। ଏଇଟା ହଉଛେ ନେକ୍ସଟ ଡେର ଭିଡିଓ। ଆଉ ଆନାକେ ଏଟା ପଢ଼ବାର୍କେ କହିଛନ୍ ଯେ ଖାଲି ପଢ଼ ପଢ଼ କହୁଛ, ଆଉ ମତେ ଫୋନ୍ ଦେଖ ଆଉ ଖେଲବାର୍ ଲାଗି ନାଇଁ କହ କହୁଛେ ସେ, ଆରୁ ଏଟା ଭିଡିଓ ବନଉଛ କା ମତେ ବୋଲଛେ ଦେଖି ଯେ। ଆଉ ପଢ଼ କହିଦେଲେ ନା, କେତେବେଲେ ପାଏନ୍ ପିଇବା, କେତେ ଥର ଲାଟ୍ରିନ୍ ଯିବା ଯେ ତାର୍ ହିସାବ୍ ନାଇଁ। ଏତେ କଧରୁଛେ ଯେ ଦେଖୁନ୍ ନା, ଏଟା ତଲେ ହେନ୍ତିକିନା ବସିକିନା ପଢ଼ି ଦଉଛେ ଆଉ। କାଣା କରସି ନ? ଖାଲି ଲେଖବା ଲାଗି କହୁଛ, ଖାଲି ପଢ଼ବା ଲାଗି କହୁଛ, ଆଉ କିଛି ଖେଲି ବି ନାଇଁ ଦିଅ। କେତେ ଲେଖିଛୁ ଆଜିକା? କେତେ ଆଜି ସକାଲୁ ବେଲ ବୁଡ଼ା ଏତ୍କି ବେଲ ତକ୍? ସକାଲୁ 8 ବାଜିଲାନ, ଆଜି କେତେ ଲେଖିଛୁ ମତେ ଦେଖା ତ। ସକାଲୁ 8 ବାଜିଲାନ, କେତେ ଲେଖିଛୁ ଦେଖା। କେତେ ଦେଖା ମତେ, କେତେ ଲେଖିଛୁ ଯେ ଦେଖା ଟିକେ। ସକାଲୁ ଲେଖିଛୁ 8 ବାଜିଲାନ, ଇହାଦେ ଏଇଟା ଜଷ୍ଟ ଏତ୍କି ଲେଖିଛୁ ୱାଇଲ୍ଡ ଆନିମଲ୍ଟା, ଆଉ ବାକିଟା ଫେର୍ ଅଛେ ତା। ଦେଖା କେତେ ଲେଖିଛୁ ଯେ ଦେଖା ମତେ। ସକାଲେ କେତେ ଲେଖିଛୁ? ସକାଲେ ଖାଲି ଏତ୍କି। ହେଟା ଫେର୍ ଭୁଲ୍ ହେଇଛେ ଦେଖ, ହେଟା ଭୁଲ୍ ହେଇଛେ ଦେଖ। ବାକି ଛୁଆମାନେ ଯେତେବେଲେ ଏକ୍ଜାମରେ ପାସ୍ କରବେ, ତୁଇ ଯେତେବେଲେ ଏକ୍ଜାମରେ ଫେଲ୍ ହେବୁ, ସେତେବେଲେ ଜାନବୁ ଆଉ। ପାସ୍ ମାନେ କାଣା? ଦେଖୁଛୁ, ପାସ୍ ମାନେ କାଣା ପରେ? ଏକ୍ଜାମରେ ଫେଲ୍ ହେଲେ କେନ୍ତା କରବୁ ଆଗ ବତା। ପାସ୍ ମାନେ କାଣା ପହେଲା? ପହେଲା କାଲକେ ଟିଚରକେ, ସ୍କୁଲ ଖୁଲବା ସୋମବାର ଦିନ ପଚରାବୁ ଯେ ପାସ୍ ବେଲେ କାଣା ଆର୍ ଫେଲ୍ ବେଲେ କାଣା ବୋଲବୁ, ତୋର ଟିଚରକେ ପଚରାବୁ। ନା, ଫେଲ୍ ତ ହାରି ଯାଏସନ୍। ଜିତି ଯାଏସି। ପାସ୍ ବେଲେ ଜିତବୁ, ହେନ୍ତା ପାସ୍ ହେବୁ ବେଲେ ସିନା। ଫେଲ୍ ବେଲେ ଯଦି ହାରି ଯିବୁ, ପାସ୍ ବେଲେ ଜିତବୁ। ଗଧ। ପାସ୍ ପୁରା ଲେଖ ନାଇଁ ଜାନଲି ବେଲେ ପୁରା ଜିତମି ନା? ପାସ୍ ହେବୁ। ଶୁନ୍, ଏକ୍ଜାମ ଯେତେବେଲେ ଦେବୁ, ସବୁ ପଢ଼ବୁ ବେଲେ ସିନା, ଏକ୍ଜାମରେ ସବୁ ଆନ୍ସର, କ୍ୱେଶ୍ଚନର ଆନ୍ସର ଭଲ୍ ଦେବୁ ବେଲେ, ରାଇଟ୍ ଆନ୍ସର ବେଲେ, ତାପରେ ଟିଚର ଭେରି ଗୁଡ୍ ବୋଲବେ, ଆଉ ପାସ୍ ତତେ କରବେ। ବେଲେ ଆଉ ଗୁଟେ ତୋର, ଆଉ ଗୁଟେ କ୍ଲାସ୍କେ ଯିବୁ। ତାପରେ KG1 ପଢ଼ୁଛୁ ନା, KG2କେ ଯିବୁ। ହଁ, ଯଦି କାଇଁ ଯେ ପଢ଼ୁଛୁ ଯେ ହସୁଛୁ ଏତେ ଯିବାର୍ ଲାଗି? ହେ, ପାନି ରଖିଛୁ ନା, ତୋର ଇଥୁ ନା ପଡ଼େ, କେନ୍ତା କେନ୍ତା ତଲେ ବସିଛୁ, ଆର୍ ଫେର୍ ପାନି କେନ୍ ରଖୁଛୁ ହେଟା? ସବୁବେଲେ ମାର୍ ଖାଇବାର୍ ବୁଦ୍ଧି ଖାଲି କରସୁ ବେଟା। ନା ତ କେନ୍ତା? ଭଲସେ ଲେଖ, ସୁନ୍ଦର। Good handwriting. ହଁ, ପୁରା। M L E T। ଡବଲୁ A T ସିନେ ହେଟା, L ରେ। T। ହଁ, T, T କାଇଁ ଯେ କହିଛୁ, L କହିଛୁ ହେଟା, T କର। ସେ ଉପରଟା ବି। ତଳଟା? ତଳଟା ହେଲା କାଇଁ ଯେ କହିଛୁ? କର ତଳଟା ବି। ଏଟା ତ ପୁରା ଲାଷ୍ଟ। କେତେ ସ୍ଲୋ ଲେଖୁଛେ ରେ ବୁଆ। ସ୍ଲୋ ଲେଖିଲେ ପୁରା ସୁନ୍ଦର ହେସି। ଦେଖ, ସୁନ୍ଦର ହେଇକରି ଯାଉଛି। ସୁନ୍ଦର ଲେଖବାର୍ ଲାଗି କହିଦେଲି ବେଲେ ଏତେ ସ୍ଲୋ ଲେଖୁଛୁ ଯେ ଏକ୍ଜାମରେ ପୁରା ଫେଲ୍ ହିଁ ହେବୁ। ଏତ୍କି ସ୍ଲୋ ଲେଖବୁ ବେଲେ ତତେ କିଏ କେତେ ଜାକି କରି। ଥୋଡ଼ି ଲେଖିଲି ରେ। T ଟା ଫେର୍ ଭୁଲଲୁ ଦେଖ।